Hello friend, welcome to my channel. ଆଜ୍ ମୁଇଁ ଆଲୁ ପୁଟଲର ଗୁଟେ ତରକାରୀଟେ ବନାମି। ଦେଖୁନ୍ ମୋର୍ ରେସିପିକେ। ଇଟା ପୁଟଲକେ ମୁଇଁ ଟିକେ ଚାଁଛି କରି ଗୁଟେ ଅଲଗା ହିସାବେ ରାନ୍ଧମି। ଇଟା ମୁଇଁ ସେ ପୁଟଲକେ ଏନ୍ତା ଗୁଟା ଗୁଟା କରି ଚାଁଛି ଦେଇଛେଁ, ଆଉ ଏନ୍ତା ଟିକେ କଟ୍ ଲଗେଇ ଦେଇଛେଁ, ଅଧା ଅଧା କଟ୍ ଲଗେଇଛେଁ, ପୁରା ନା କାଟି। ଦେଖୁନ୍, ସବୁ ଏନ୍ତା ଧୁଇ କରି ଇଟା ରଖିଦେଇଛେଁ। ଆଉ ପୁଟଲ୍ ଥି ଗ୍ରେଭି ବନାବାର୍ ଲାଗି ମୁଇଁ ନେଇଛେଁ ବଡ଼ ଟମାଟର ଗୁଟେ, ପିଆଜ୍ ଯୁଡ଼େ, ପିଆଜକେ ଏନ୍ତା ସ୍ଲାଇସ୍ କରି କାଟି ଦେଇଛେଁ, ଆଉ ତେଜପତରଟେ, ଡାଲଚିନିଟେ। ଏଥି ଆମେ ବେଶୀ ଗରମ ମସଲା ନାଇଁ ଦେବାର୍, ଖାଲି ଏତ୍କି ଦେମା। ଆଉ ଇଟା ମୁଇଁ କାଣା କରିଛେଁ, ଗୁଟେ ମୁଡ଼ା ଲେସୁନ୍ ଆର୍ 1 ଇଞ୍ଚ ଅଦାକେ ଏନ୍ତା କରି ଇଥି କୁଟି ଦେଇଛେଁ। ଇଟା କୁଟି କରି ରାନ୍ଧଲେ ବହୁତ ବଢ଼ିଆ ଲାଗ୍ବା। ଗ୍ରାଇଣ୍ଡିଙ୍ଗ କଲେ ବି ଚଲବା ଆପଣମାନେ ଯଦି କରବେ ବେଲେ, କିନ୍ତୁ ମୁଇଁ କହେମି ଏନ୍ତା କୁଟି କରି ରାନ୍ଧଲେ ଇଟା ବହୁତ ବଢ଼ିଆ ଲାଗ୍ସି। ଚାଲୁନ୍, କେନ୍ତି କରମି ଦେଖବେ। ମୁଇଁ ପୁଟଲ୍ ଥି ଟିକେ ମସଲା ମାନେ ଟିକେ ଦେଇଦେମି। ମିର୍ଚା ଗୁଣ୍ଡ ଟିକେ ଦେଇଦେଇଛେଁ, ନୁନ୍ ଟିକେ ଦେଇଦେମି, ଟିକେ ବାକି ନୁନ୍ ଦେମା। ପୁଟଲ୍ ଥି ଯେନ୍ତା ପେନ୍ ବାହାରି ଯାଏସି ନୁନ୍ ଦେଇଦେଲେ, ଆମେ ସନ୍ତୁଲମା ବେଲେ ନୁନ୍ ଟିକେ ଦେଇଦେଇଛେଁ, ଆଉ ଟିକେ ହଲ୍ଦି ପାଉଡର ଟିକେ ଦେଇଦେମି। ଏଟାକେ ସାନି ଦେମା, ଏନ୍ତା କରି ସବୁଆଡ଼େ ଲଗେଇଦେମା ପୁଟଲ୍ ଥି। ଏଟା ହେଇଗଲା। ଏଟା ମୁଇଁ କଢ଼େଇ ଗରମ କରି କରି ତେଲ୍ ଦେଇ ଦେଇଛେଁ, ତେଲ୍ 2 ଚାମଚ ଦେଇଛେଁ। ତାପରେ ସେ ପୁଟଲ୍କେ ଲଗେଇଦେମି। ଟିକେ ଭାଜି ଦେମା ଏନ୍ତା କରି। ଇହାଦେ ମୁଇଁ ହାଇ ଫ୍ଲେମ୍ ଦେଇଛେଁ। ଇଟାକେ ଟିକେ ଭାଜି ଦେମା ମିନିଟେ। ହାଇ ଫ୍ଲେମ୍ରେ ମିନିଟେ ହେଇଗଲା ପରେ ତାପରେ ଇଟାକେ କଭର୍ କରି କରି ଫ୍ଲେମ୍କେ ଲୋ କରିଦେମା। ଆଉ ଇଟାକେ ପୁରା ଶୁଖା ହେବାର୍ ତକ୍ ଭାଜ୍ମା, ବେଲେ ପୁଟଲ୍ ମାନେ ଯେନ୍ତା ଟିକେ କଲର୍ ଆସିଯାବା। ଦେଖୁନ୍, ମଝିରେ ଇଟା ମୁଇଁ ଉଲ୍ଟେଇ କରି ଏନ୍ତି ଆର ସାଇଡ଼୍ ଦେଇ ଦେଇଛେଁ। ଇଟା ଗୁଟେ ସାଇଡ଼୍ ହେଇଗଲାନ। ଏତ୍କିରି ସନ୍ଥିଲେ କାଲି ବଢ଼ିଆ ଲାଗ୍ବା। ମାନେ ଏଥିରୁ ଯଦି କମ୍ ସନ୍ଥିଲମା ବେଲେ ପୁଟଲ୍ଟା ଆମର୍ କଞ୍ଚା କଞ୍ଚା ଲାଗ୍ବା। ଇଟା ମସଲାରେ ଦେଇଦେଲେ ଇ ଯେନ୍ ପୁଡ଼ଲା ପୁଡ଼ଲା ବାଗିର୍ ଯେ ଇଟା ବଢ଼ିଆ ହେଇଯିବା, ଭଲ୍ ହେବା, ଇଟା ନାଇଁ ପୁଡ଼ି। ଇଟା ମୁଇଁ ଉଲ୍ଟେଇ ଦେଇଛେଁ। ଆଉ ମିନିଟେ ଏନ୍ତା କଭର୍ କରି ଫେର୍ ଇଟା ଆର ଫାଲେ ସନ୍ତୁଲି ଦେମା, ଏଫାଲେ ବି କଲର୍ ହେଇଯିବା। ପୁଟଲ୍ ଆମର୍ ସବୁଆଡ଼େ ଭାଜି ହେଇଗଲାନ, ଇଟାକେ ଅଲଗେଇ ଦେମା ଏଥର। ପୁଟଲ୍ ଅଲଗେଇ କରି ଏତ୍କି ତେଲ୍ ଲଗେଇ ଦେଇଛେଁ କରେଇଥି, ଏଥି ମୁଇଁ ସେ ଆଲୁକେ ଟିକେ ଭାଜି ଦେମି। ଇ ଆଲୁ ନାଇଁ ଭାଜି କରି ହେନ୍ତେ ବି ତରକାରୀଥି ଲଗାଲେ ଭଲ୍ ଲାଗ୍ବା। ଭାଜି ଦେଲେ ଆଉ ଟିକେ ଟେଷ୍ଟ ଲାଗ୍ସି, ଟିକେ କଲର୍ ପଲେଇ ଆଇବା। ଆର୍ ଇ ଆଲୁକେ ମୁଇଁ ଇଟା ସିଝେଇ ଦେଇଥିଲି, ସିଝା ଆଲୁ ଏଇଟା, କଞ୍ଚାଟା ନୁହେଁ। ଆଲୁ ଆମର୍ କଲର୍ ଆସିଗଲାନ, ଏଟାକେ ବି ଅଲଗେଇ ଦେମା। ଆଲୁ ଅଲଗେଇ କରି କରେଇଥି ତେଲ୍ ଦେଇ ଦେଇଥିଲି, ତେଲ୍ ଗରମ ହେଇଗଲା, ସୁରଷୋ ଯୁଡ଼େ ଦେଇଦେମା। ତାପରେ ସେ ଡାଲଚିନି ଟିକେ ଦେଇଦେମି, ତେଜପତର ଗୁଟେ, ଆଉ ଏଟାକେ ଟିକେ ଭାଜିଦେମା। ତାପରେ ମୁଇଁ ଏଥି ପିଆଜ ଲଗେଇଦେମି। ପିଆଜ କଲର୍ ଚେଞ୍ଜ ହେଇଗଲାନ। ଏଥି ଆମେ ଦେମା ସେ ଅଦା ଆର୍ ଲେସୁନ୍ ଯେନ୍ ପେଷ୍ଟ କରିଥିଲି, ଏ କୁଟିଥିଲି ଯେନ୍, ସେଟାକେ 2 ମିନିଟ୍ ଭାଜିଦେମା। ଲେସୁନ୍ ଆର୍ ଅଦା ଟିକେ ହେଇ ଆସ୍ଲାନ, ଏଥି ଆମେ ମସଲା ମାନେ ଦେମା ଏଥର। ହଲ୍ଦି ଟିକେ, ଅଧା ଚାମଚ ହଲ୍ଦି ଦେଇ ଦେଇଛେଁ। ମିର୍ଚା ଗୁଣ୍ଡ ଅଧା ଚାମଚ, କଲର୍ ମିର୍ଚା ଟିକେ। ତାପରେ ଏଇଟା ମୁଇଁ ତରକାରୀକେ ପାଏନ୍ ଦେଇଦେଲିନ। ଦେଖୁନ୍, ପାଏନ୍ ଟିକେ ଫୁଟିଗଲାନ। ମସଲାର ପାଏନ୍। ଏଥି ସେ ଆଲୁ ଆର୍ ପୁଟଲ୍‌କେ ଯେନ୍ ଭାଜି କରି ରଖିଥିଲା, ଲଗେଇଦେମା। ଟିକେ ଘାଣ୍ଟି ଦେମା। ଏଟାକେ 2-3 ମିନିଟ୍ ତକ୍ କଭର୍ କରି କରି ଟିକେ ଫୁଟାମା ବେଲେ ସବୁ ଗ୍ରେଭି ସେ ପୁଟଲ୍‌କେ ଟିକେ ଯିବା। ଆଉ ପୁଟଲ୍‌ଟା ବହୁତ ଟେଷ୍ଟ ଲାଗ୍ସି ଏନ୍ତା କଲେ। ଦେଖୁନ୍, ଆଉ ଟିକେ ପାଏନ୍ ଦେଇଦେମି, ଯେତ୍କି ଗ୍ରେଭି ରଖବାର୍ କଥା। ଆମର୍ ତରକାରୀ ସବୁ ହେଇଗଲାନ। ଏଟାକେ ଖାଲି ଫୁଟବାର୍‌କେ ଦେମା ଟିକେ କଭର୍ କରି କରି। 3ରୁ 4 ମିନିଟ୍ ହେଇଗଲାନ। ଆମେ କଭର୍ ଓହ୍ଲେଇ ଦେମା ଆଉ ଟିକେ ଘାଣ୍ଟି ଦେମା। ଦେଖୁନ୍, ତରକାରୀ ମୋର୍ ରେଡ଼ି ହେଇଗଲାନ। ପାଏନ୍ ଟିକେ ବେଶୀ ରହିଯାଇଥିବା ବେଲେ ଆର୍ ମିନିଟେ 2 ମିନିଟ୍ ହାଇ ଫ୍ଲେମ୍‌ରେ ପାଏନ୍‌କେ ଶୁଖେଇ ପାରବେ। ମୁଇଁ ଏତ୍କି ଗ୍ରେଭି ରଖିଛେଁ। ଗ୍ୟାସ୍‌ର ଫ୍ଲେମ୍‌କେ ଇହାଦେ ବନ୍ଦ କରିଦେମା। ପୁଟଲ୍ ଆଲୁ ତରକାରୀ ଆମର୍ ରେଡ଼ି। ଏଟାକେ ଗରମ ଗରମ ଶୁଖା ଭାତ୍ ସାଙ୍ଗେ ଖାଇପାରବେ। ଆପଣମାନେ ଟ୍ରାଏ କରବେ ଆଉ ଭଲ୍ ଲାଗଲା ବେଲେ ମୋର୍ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଆଉ ସେୟାର କରବେ। Thank you.